ଜୁହାର, ଜୟ ମା ସମଲେଇ। ତ ଗଲା ପ୍ରୋଗ୍ରାମରେ ଯେନ୍ତା ଦେଖିଥିଲ, ଆମେ ଭଦ୍ରକରେ ପ୍ରୋଗ୍ରାମ କରିଥିନୁ। ତ ଇଟା ଫେର୍ କେ ସକାଲ ପାଇଲା କି ସଭେ ଫ୍ରେଶ୍ ଫ୍ରେଶ୍ ହେଇକରି ରେଡି ରୁଡା ନାସ୍ତା କରିକରି ବାହାରି ଗଲୁନ ଆମେ, ଖୋର୍ଦ୍ଧା ପାଖେ ପ୍ରୋଗ୍ରାମ ଅଛେ। ତ ଦେଖୁଥିବ, ସଭେ ଏନ୍ତା ବସି ବୁସା କରି ଗାଡ଼ି ଥି ଯାଉଛୁଁ। ତ ଠିକ୍ ଗାଡ଼ି ଥି ଗଲା ବେଲକେ କାଁ କରବ, କିସ୍ମତ ଖରାପ, ଗାଡ଼ି ଟିକେ ବାକି ନସି ଯାଏସି। ଦେଖୁଥିବ, ଏଇଟା ବାଟଟା ସେନୁ ଟାଇମ୍ ପାସ୍ କରୁଛନ୍, ଗାଏ ଖେଦୁଛନ୍, ଆର୍ ସଭେ ଦେଖିକରି ହସୁଛନ୍। ଦେଖୁଥିବ, ସବୁ ବେଲ୍ ଗଦା ଗୁଦି ନୁ ଛାଏଁ ତଲେ ବସିଛନ୍, କାଏଁ ଯେ କି ଆମର ଗାଡ଼ି ଟିକେ ଖରାପ ହେଇଥିସି। ତ ସେନୁ ମନୁ ଦା ବି ଟିକେ ମସ୍ତି କରୁଛନ୍, ଦେଖି ପକଉଛନ୍ ଭିଡିଓ କରୁଛେ ବୋଲି, ଫେର୍ ପଲେଇ ଆସନ୍ ସିଆଡ଼େ। ତାକର ଦେଖା ସୁଖା ବାଟ ଦା ବି ଟିକେ ମସ୍ତି କରବାର୍ ଲାଗି ବାହାରି ପଡ଼ସନ୍। ଦେଖୁଥିବ, ଏଇଟା ବାଟ ଦା, ଆର୍ ତାକର ମୁହଁ ବଲକା ଦେଖ, ଦେଖ ବାଟ ଦାର କେତେ ଡିଜାଇନ କରୁଛନ୍ ଯେ। ତାରପରେ ଆମେ ପହଞ୍ଚି ଆସୁ ଷ୍ଟେଜ୍ ନିକେ, ସବୁ ବାହାରି ବୁହୁରା କରି ଓଡ଼ିଶୀ ଷ୍ଟାର୍ଟ ହେଇଥିସି ନ, ଅଡିଏନ୍ସ ବି ବଢ଼ିଆ ବସିଥିସନ୍। ଇଆଡ଼େ ଆମର ପିଲାମାନେ ସଭେ ରେଡି ହେଇଥିସନ୍। ତାରପରେ ଗୁଟେ ବହୁତ ପୁରୁଣା ଆର୍ଟିଷ୍ଟ ଗୁଟେକେ ଦେଖ୍ସି, ଯେନ୍ଟା କି ସିରିଏଲ୍ ଫିରିଏଲ୍ ମାନକେ ବାହାରୁଥିଲେ, ତାକର ଭଏସଟା ମତେ ବହୁତ ଭଲ୍ ଲାଗ୍ସି, ସେଥିର୍ ଲାଗି ତାକର ଭିଡିଓ ଟିକେ କରିଦେସି। ସେମାନେ ଗାଉଥିସନ୍ ଲମ୍ବି ଜୁଦାଇ, ଏକ ନମ୍ବର ଗାନା। ତାପରେ ଆମେ ଦେଖସୁଁ ଯେ ମଲଖମ୍ ଛୁଆମାନେ ବହୁତ ବଢ଼ିଆ କରୁଥିସନ୍, ଡେଞ୍ଜର କରୁଥିସନ୍, ପୁରା ରିସ୍କର କଥା ଥିସି, ଲେକିନ୍ ଫେର୍ ବି ନାଇଁ ଡରିକି କରୁଥିସନ୍। ତାପରେ ଆମେ ଦେଖି ଦୁଖା କରି ବାହାରି ପଡ଼ସୁଁ ଖାଇ ଖୁଆ କରି। ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ।